ଶାଶ୍ ବହ ଭିତରେ କାର୍ ଘରେ ଗାଲି ନି ଲାଗନ୍, ସମସ୍ତଙ୍କର୍ ଘରେ ଟିକେ ଟିକେ ରହେସି। ତ ମୁଇଁ ଇଟା ଇ ଭିଡିଓଟା ବହମାନଙ୍କର୍ ଲାଗି ବନେଇଛେଁ। ଆମେ ଯେତେବେଲେ ଶାଶ୍ ଶଶୁର୍ ଜିଇଁ ଥିସନ୍ ନି କେଁ, ଟିକେ ଟିକେ ଆମେ ତାପରେ ଯେନ୍ କଥା କହେଲେ ଆମକେ ଚିଆଁସି, ଆମେ ଖରାପ୍ ଭାବସୁଁ। ସତ୍ କଥା ଇଟା, ଖରାପ୍ ଲାଗ୍ସି ଆର୍ ସେମାନେ ହେନ୍ତା କହେସନ୍ ବି। ତ ସବୁ ଶାଶ୍ ଶଶୁର୍କେ ନାଇଁ, କିଛି ଜାଗାରେ। ତ କିଛି କଥା ନାଇଁ, ବାକି ସେ ଶାଶ୍ ଶଶୁର୍ ଥିବା ତକ୍ ରାଗ୍ ଲାଗ୍ସି। ସେନ୍ ଦିନ ଯେଭେ ମରିଯିବେ ନି କେଁ, ତେଭେ ପତା ଚଲସି କି ଯେନ୍ ଜାଗାରେ ଶାଶ୍‌ଟେ ନି ଥାନ୍ ଯା, ସେମାନକେ ପଚରାବ ଯ, ସେ ଘର୍ଟା କେନ୍ତା ଚଲସି। ଶାଶ୍ ମାନେ ଥିବା ଘର୍ କେନ୍ତା ଚଲସି, ଆର୍ ଶାଶ୍ ନି ଥିଲା ଘର୍ କେନ୍ତା ଚଲସି, ସେମାନକେ ପଚରାବ, ଯାର୍ ଘରେ ଶାଶ୍ ଶଶୁର୍ ନି ଥାନ୍। ଶାଶ୍ ଶଶୁର୍ ଯେନ୍ତା ବି ହଉନ୍, ନିଜର୍ ପାଖେ ଥାଉନ୍, ଇଟା ବଡ଼୍ ଜିନିଷ୍ ଏ।